ଏଟା ଆସିବା ତାର ବ୍ଲାଉଜଟା। ତାର ବ୍ଲାଉଜ ପିସ୍ ଦେଖୁନ୍, ୱାର୍କ ଅଛେ, ଛୋଟ ଛୋଟ ୱାର୍କ, ଲାଇନିଂ ୱାର୍କ ଅଛେ। ଏଟାର ପ୍ରାଇସଟା ପଡ଼ବା 17,500, ହାଫ ଟିସୁରେ। ମାତ୍ର 17,500। 17,500 ଟଙ୍କା। ଦେଖୁନ୍, କେତେ ବଢ଼ିଆ ରୟାଲ ଲାଗୁଛେ ଦେଖୁନ୍, ମାତ୍ର 17,500 ଟଙ୍କା ଦେଖୁନ୍, ଆପଣ ନେଇପାରବେ ଏ ହାଫ ଟିସୁର ସୁନ୍ଦର କଲେକ୍ସନ। ଏଟା ସବୁ ମାନେ ପୁରା ଫିନିସିଂ ୱାର୍କ ଆସବା, କ୍ୱାଲିଟି ବେଷ୍ଟ ରହେବା, ହଁ। ଆଉ ରେଟ୍ ପୁରା ହୋଲସେଲ ରହେବା। ହୋଲସେଲ ରହେବା ବୋଲି। ମିକ୍ସ ପାଟର ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ ସୁନ୍ଦର କଲେକ୍ସନ ଷ୍ଟାର୍ଟ ହେଲା। ପହଲା କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନରେ ଅଛେ। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ମିକ୍ସ ପାଟ ବି ଦେଖୁନ୍, ପୁରା ପିଓର ପାଟ ଲେଖେ ଲାଗୁଛେ। ଏଟା ହାଫ ଟିସୁରେ ଅଛେ। ହାଫ ଟିସୁରେ ଦେଖୁନ୍, ରୟାଲ କଲେକ୍ସନ। ଆଁଚଲ ଦେଖୁନ୍ ଆର୍ ବଡି ଦେଖୁନ୍, କେନ୍ ହିସାବରେ କାମ ହେଇଛେ ଦେଖୁନ୍। ହେଲା ତାର ବ୍ଲାଉଜ ପିସ୍, ଏଟା ତାର ଧଡ଼ି ଟିକେ ଦେଖୁନ୍, ପୁରା ସେ ସୁନାର ଧଡ଼ି କେ ବୋଲବେ ଦେଖୁନ୍, ଏତ୍କି ରୟାଲ ଲାଗୁଛେ କଲେକ୍ସନଟା, ଏଟା ନେଇ ପାର। ଆଉ ତାର କଲରଟା ପୁରା ୟୁନିକ୍ ଅଛେ। ଡବଲ ବର୍ଡର ସପ୍ଟା ଅଛେ ଦେଖୁନ୍, ଆଁଚଲ ଆଉ ବଡି ଦେଖୁନ୍, ଏକ ନମ୍ବର ଅଛେ ଦେଖୁନ୍। ପିଓର ପାଟର ବି ସପ୍ଟା ବାଲା ଥାଇକି ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନ, ପର୍ପଲ କଲରର ଧଡ଼ି ଆଁଚଲ ଆଉ ରାମା ଗ୍ରୀନର ବଡି। ଯେନ୍ ସିଲେକ୍ଟେଡ ବଛା ବଛା ଖଣ୍ଡ ଦେଖାସନ୍ ଶାଢ଼ୀ, ଆର୍ ଯେ ବି ଦେଖବେ ବାଉନି ନା ପାରନ୍, ହେତ୍କି ବଢ଼ିଆ ବଢ଼ିଆ ଖାସ୍ ଖାସ୍ ଶାଢ଼ୀ ରଖସନ୍। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, 45 କୁଟି ଶାଢ଼ୀ ଦେଖୁନ୍, ମଡେଲ ଅଛେ ଏଟା। ଏଟା ଲାଇନିଂରେ ତାର ବ୍ଲାଉଜ ଲାଇନିଂ ଡିପ୍ ବ୍ଲୁରେ ଅଛେ। 18,000। 18,000 ଟଙ୍କା। ସମସ୍ତଙ୍କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ। ବର୍ତ୍ତମାନ ଫେର୍ ପହଞ୍ଚିଲି ଏଟା ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମକେ। ଆଜିକା ବି ସ୍ପେଶାଲ କଲେକ୍ସନ କିଛି ଦେଖମା। ଆଉ ଗଲା ଭିଡିଓରେ କୁହା ହେଇଥିଲା, ଆଜିର ଭିଡିଓରେ ସ୍ପେଶାଲ ଖାଲି ପାଟ ଶାଢ଼ୀର କଲେକ୍ସନ ରହେବା। ବହୁତ ହି କ୍ୱାଲିଟି ବାଲା ପାଟ ଶାଢ଼ୀ ମାନେ ଆସିଯାଇଛେ, ଯେନ୍ଟା କି ଆପଣମାନେ ହୋଲସେଲ ଦାମରେ ତାଙ୍କର ଦୁକାନରେ ଦେଖବାର୍ ଲାଗି ପାଇବେ, ଯେନ୍ଟା କି ହଉଛେ ସମ୍ବଲପୁର ରେଲୱେ ଷ୍ଟେସନ ପାଖେ ଚେରୁଆପଡ଼ା ଛକରେ ଥିବା ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ସମ୍ବଲପୁରୀ ରୂପରେ ଆଜି ବି ସ୍ପେଶାଲ କଲେକ୍ସନ ଦେଖମା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା କେ ଦେଖ, ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍। ବହୁତ ହି କ୍ୱାଲିଟି ବାଲା ପାଟ ଶାଢ଼ୀ ଦେଖମା। ଦେଖୁନ୍, ତାଙ୍କର ଦୁକାନକେ ଆସବେ କିଛି ଜିନିଷ ସବୁ ଦୁକାନର ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ କଲେକ୍ସନ ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ଦେଖୁନ୍, ସବୁ କିଛି ଆପଣମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଇଆଡ଼େ କୁର୍ତ୍ତି ଡ୍ରେସ୍ ହ୍ୟାଙ୍ଗିଂ କରାହେଇଛି। ଦେଖୁନ୍, ଇଆଡ଼େ ଦେଖୁନ୍, ସବୁ ସମ୍ବଲପୁରୀ ଶାଢ଼ୀ ମାନେ ଲାଗିଛେ, ଇଆଡ଼େ ହ୍ୟାଙ୍ଗିଂ କରାହେଇଛି। ଇଆଡ଼େ ଦେଖୁନ୍, ପାଟ ଶାଢ଼ୀ, କଟନ ଶାଢ଼ୀର ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ। ଦେଖୁନ୍, ଏଇଟା ମାନେ ବି ଦେଖୁନ୍, ଗଜାନନ ଶାଢ଼ୀ ବି, ସବୁ ପ୍ରକାର ଶାଢ଼ୀ ମାନେ ଦେଖୁନ୍, ପାଟ ଶାଢ଼ୀର ନ୍ୟୁ ନ୍ୟୁ ଷ୍ଟକ୍ ଆଭେଲେବଲ୍ ଅଛି। ଇଆଡ଼େ ବି ଦେଖୁନ୍, ଥାନ କୁର୍ତ୍ତିର ସବୁ କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଇବେ। ତ ଯାଉ ଦେଖମା କେନ୍ତା ରହୁଛନ୍। ତ ଏଇଟା ଆସିଥିଲା ଆମର ଭିଡିଓ ଦେଖି। ତ ମ୍ୟାଡ଼ାମ, ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ଆଜ୍ଞା, କେନୁ ଆସିଥିଲେ ଆପଣ ଏଇଟା? ଆମେ ରେଙ୍ଗାଲି। ରେଙ୍ଗାଲିରୁ ଆସିଥିଲେ? ଗଣେଶ ନଗର। ଆଉ ଆଗରୁ ଆମର ଭିଡିଓ ଦେଖିକି ଯାଇଥିଲେ କି ଏଇଟା ଆଗରୁ ଜାଣିଥିଲେ? ନା, ଫାର୍ଷ୍ଟ ଆସିଛୁ, ଭିଡିଓ ଦେଖିକି ଭଲ ଲାଗଲା ଶାଢ଼ୀ। ଶାଢ଼ୀ ମାନେ ଭଲ ଲାଗୁଛି ତ? ଭଲ ଲାଗଲା। ତ ବିହା ଲାଗି କାଣା କିଛି ନେଇ ଯାଇଥିଲେ କି ନା ଓକେଜନ ଲାଗି କେନ୍ତା? ହଁ, ବିହାଘର ଅଛି। ବିହାଘର ଅଛି, ସେଥିଲାଗି ନେଇ ଯାଇଥିଲେ। ହଁ। ରେଟ୍ ଦାମ ଠିକ୍ ଲଗାଉଛନ୍ ତ ଭିଡିଓରେ ଯେନ୍ତା ଦେଖଉଛନ୍, ଯେନ୍ତା ଲଗାଉଛନ୍? ଭଲ ଅଛି, ସବୁ ଭଲ ଅଛି। ତ ଦେଖୁନ୍, କିଛି ଯେନ୍ତା ଆଇଛନ୍ ମାନେ ଭଲ୍ ଶାଢ଼ୀ ମାନେ ଏଇଟା ଆସିକିରି ନେଇଛନ୍, ଆପଣମାନେ ବି ଆସିକିରି ତାଙ୍କର ଦୁକାନକେ କିଛି ହିସାବେ ନେଇ ପାରବେ କଲେକ୍ସନ। ତ ଯାଉ ତାଙ୍କୁ ପହଲାମା। ତ ମ୍ୟାଡ଼ାମ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ୍ କହିଦଉନ୍। ଦୁକାନର ନାଁ ହଉଛେ ସମ୍ବଲପୁରୀ ରୂପ, ଯେନ୍ଟା କି କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ଚେରୁଆପଡ଼ା ଛକରେ ଅଛେ, ଆଉ ସମ୍ବଲପୁରରେ ଅଛେ। ସମ୍ବଲପୁରରେ ହିଁ ଅଛେ। ଆଉ ଇ ଶାଢ଼ୀ ମାନେ ସବୁ ଅନଲାଇନ ବି ହେଇପାରବା ନାଇଁ? ଅନଲାଇନ ବି ହେଇପାରବା। ଯେନ୍ସି ଶାଢ଼ୀ ପସନ୍ଦ ହେଲା, ସ୍କ୍ରିନଶଟ କରବେ, ଅନଲାଇନ ଯଦି ମଗାବାର ଲାଗି ଚାହୁଁଛନ୍, ଫଟୋ ପଠାବେ, ଆଡ୍ରେସ୍ ପେମେଣ୍ଟ ଦେଇକରି ଅନଲାଇନ ଅର୍ଡର କରିପାରବେ। ତ ଆଜିର ଭିଡିଓ ଖାଲି ପାଟ ଶାଢ଼ୀ ରହେବା? ହଁ, ସ୍ପେଶାଲ ପାଟ ଉପରେ। ସ୍ପେଶାଲ ପାଟ ଶାଢ଼ୀ ହିଁ ରଖମା। ତ ଯାଉ, ବିନା ଡେରି ଷ୍ଟାର୍ଟ କରମା, ଦେଖମା ପହଲା କଲେକ୍ସନ। ସବୁ ଆପଣମାନକୁ ହୋଲସେଲ ପ୍ରାଇସ୍ ରହେବା। ଆଉ ମାର୍କେଟ ପ୍ରାଇସ୍ନୁ ହିଁ କମ୍ ହିଁ ପଡ଼ବା। କମ୍ ରହେବା। ଏଇଟା ଅଛେ ହାଫ ଟିସୁରେ। ହାଫ ଟିସୁରେ ହିଁ ଅଛେ। ଦେଖୁନ୍ ଆଁଚଲ, ପୁରା ବଡି ଦେଖୁନ୍, ହାଫ ଟିସୁରେ ଅଛେ, ବହୁତ ହି ଜବରଦସ୍ତ ଲାଗୁଛେ। ଏଟା ଆସିବା ତାର ବ୍ଲାଉଜଟା। ଫିର୍ ବ୍ଲାଉଜ ପିସ୍ ଦେଖୁନ୍, ୱାର୍କ ଅଛେ, ଛୋଟ ଛୋଟ ୱାର୍କ, ଲାଇନିଂ ୱାର୍କ ଅଛେ। ଏଟାର ପ୍ରାଇସଟା ପଡ଼ବା 17,500, ହାଫ ଟିସୁରେ। ମାତ୍ର 17,500। 17,500 ଟଙ୍କା। ଦେଖୁନ୍, କେତେ ବଢ଼ିଆ ରୟାଲ ଲାଗୁଛେ ଦେଖୁନ୍, ମାତ୍ର 17,500 ଟଙ୍କା ଦେଖୁନ୍, ଆପଣ ନେଇପାରବେ ଏ ହାଫ ଟିସୁର ସୁନ୍ଦର କଲେକ୍ସନ। ଏଟା ସବୁ ମାନେ ପୁରା ଫିନିସିଂ ୱାର୍କ ଆସବା, କ୍ୱାଲିଟି ବେଷ୍ଟ ରହେବା, ହଁ। ଆଉ ରେଟ୍ ପୁରା ହୋଲସେଲ ରହେବା। ହୋଲସେଲ ରହେବା ବୋଲି ସେଥିଲାଗି ବୋଲି 17,500ରେ ହିଁ ଆପଣଙ୍କୁ ଦିଆ ହଉଛେ। ବାକି ନୁ କିଛି ନାଇଁ ହେଲେ ବି 19,000, 18,000, 19,000ନୁ କମ୍ ନାଇଁ ପାନ୍। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ପିଓର ପାଟରେ ଅଛେ, ଦେଖୁନ୍ ଗୋଲ୍ଡେନ ସାଇନ୍। ପିଓର ପାଟରେ ଅଛେ। ଏଟା ଆସିବା ତାର ବ୍ଲାଉଜ ପିସ୍। ଏଟା 18,000 ପଡ଼ବା। ଏଟା ଦେଖୁନ୍, ମାତ୍ର 18,000 ଟଙ୍କାରେ ଦେଖୁନ୍ ଆପଣ ଏଟା ନେଇପାରବେ। ତାରପରେ ଦେଖମା। ବ୍ଲାଉଜ ୱାର୍କରେ। ହାଫ ଟିସୁରେ ଅଛେ। ହାଫ ଟିସୁରେ ଅଛେ, ବ୍ଲାଉଜ ପିସ୍ ୱାର୍କ। ଏଟା ଦେଖୁନ୍ ଆଁଚଲ। ଆଉ ପୁରା ବଡି ଦେଖୁନ୍। ବ୍ଲାଉଜ ପିସ୍ ବି ହେଭି ୱାର୍କରେ ଅଛେ। ବ୍ଲାଉଜ ପିସ୍ ହେଭି ୱାର୍କ ଆସିଯିବା। ଏଟାର ପ୍ରାଇସଟା 18,500। ଏଟା ବି ଦେଖୁନ୍, ମାତ୍ର 18,500 ଟଙ୍କାରେ ଦେଖୁନ୍, ହାଇ କ୍ୱାଲିଟିର ବ୍ଲାଉଜ ପିସ୍ ୱାର୍କ ଥାଇ 18,500 ଟଙ୍କାରେ ନେଇପାରବେ। ତାରପରେ ଦେଖମା। ଏଟା ଅରେଞ୍ଜ ଆଉ ବ୍ଲୁ କଲରରେ ଅଛେ, ପିଓର ପାଟରେ। ଅରେଞ୍ଜ ଆଉ ବ୍ଲୁ କଲର କମ୍ବିନେସନ। ଏ ଦେଖୁନ୍ ଆଁଚଲ। ଆଁଚଲଟା ଆସବା। ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଅରେଞ୍ଜ ବ୍ଲୁ କଲର। ଲାଇନିଂରେ ତାର ବ୍ଲାଉଜ ପିସ୍ଟା ଆସବା। 17,200। ମାତ୍ର 17,200 ଟଙ୍କା ଦେଖୁନ୍, ପିଓର ପାଟର କଲେକ୍ସନ। ତାଙ୍କରନୁ ପୁରା ଯେନ୍ ଭେରାଇଟି ଦେଖାବେ, ଯେନ୍ ସିଲେକ୍ଟେଡ ବଛା ବଛା ଖଣ୍ଡ ଦେଖାସନ୍ ଶାଢ଼ୀ, ଆର୍ ଯେ ବି ଦେଖବେ ବାଉନି ନା ପାରନ୍, ହେତ୍କି ବଢ଼ିଆ ବଢ଼ିଆ ଖାସ୍ ଖାସ୍ ଶାଢ଼ୀ ରଖସନ୍। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, 45 କୁଟି ଶାଢ଼ୀ ଦେଖୁନ୍, ମଡେଲର ଅଛେ ଏଟା। ଏଟା ଲାଇନିଂରେ ତାର ବ୍ଲାଉଜ ଲାଇନିଂ ଆସବା। ଡିପ୍ ବ୍ଲୁରେ ଅଛେ। 18,000। 18,000 ଟଙ୍କା। ଦେଖୁନ୍, ପିଓର ପାଟର ଦେଖୁନ୍, ଜବରଦସ୍ତ କଲେକ୍ସନ। ଯେନ୍ମାନେ ହୋଲସେଲ୍ ଦାମରେ ଖୋଜୁଛନ୍ ପାଟ ଶାଢ଼ୀ, ଇନକେ ଆସୁନ୍, ଆପଣମାନେ ବେଷ୍ଟ କ୍ୱାଲିଟି, ଶୋରୁମ୍ କ୍ୱାଲିଟି ସମ୍ବଲପୁରୀ ପାଟ ଶାଢ଼ୀ ହୋଲସେଲ୍ ଦାମରେ ନେଇପାରବେ। ସବୁ କଲେକ୍ସନ ମାନେ ଅପଡେଟ୍ ହଉଥିସି। ଆପଣମାନେ ଯେତେବେଲେ ଆସିଲେ ନୂଆ ନୂଆ କଲେକ୍ସନ ପାଇବେ। ନେଇପାରବେ। ଦେଖୁନ୍ ଆଁଚଲ, ବଡି ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଅଛେ। କେତେ ବଢିଆ ମାନେ କଲର ତାର କମ୍ବିନେସନଟା ଅଛେ। ଏଟା ତାର ବ୍ଲାଉଜ ଆସବା। Blouse piece. ଏଟା ବି ଆସବା 18,500। ଏଟା ଦେଖୁନ୍, 18,500, ନୂଆ ଡିଜାଇନରେ ଆସିଯାଇଛେ। ତାରପରେ ଦେଖମା। ଏଟା ମନ୍ଦାର ଫୁଲ ଡିଜାଇନରେ ନୂଆ ବର୍ଡରରେ ଅଛେ। ମନ୍ଦାର ଫୁଲ ଦେଖୁନ୍, ନୂଆ ବର୍ଡରରେ ଆସିଛେ ଏଥର। ହାଫ ଟିସୁରେ। ହାଫ ଟିସୁରେ ହିଁ ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ପୁରା ବଡି ଦେଖୁନ୍, ମନ୍ଦାର ଫୁଲରେ ଦେଖୁନ୍, ହାଫ ଟିସୁରେ ଦେଖୁନ୍, ଆପଣମାନେ କାହିଁ ଦେଖବାର୍ ଲାଗି ବି ନାଇଁ ପାନ୍, କେତେ ବଢିଆ ଲାଗୁଛେ କଲେକ୍ସନ। ବ୍ଲାଉଜ ପିସଟା। ଏଟା ଆସିବା 18,000। ମାତ୍ର? ମାତ୍ର 18,000। 18,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଯେ ଦେଖବେ ତ 22-25 ହଜାର ଟଙ୍କା ଶାଢ଼ୀ ବୋଲବେ, ଦେଖୁନ୍, ମାତ୍ର 18,000 ଟଙ୍କାରେ ନେଇପାରବେ। ତାରପରେ ଦେଖମା, ପିଓର ପାଟରେ ଅଛେ, ସପ୍ତାର ଡିଜାଇନ ଗୁଟେ ଅଛେ। ଦେଖୁନ୍, ଏଟା ଆଁଚଲ, ହାତୀର ଡିଜାଇନ, ଆଉ ବଡି ଦେଖୁନ୍। ଏଟା ବି ଦେଖୁନ୍, ବହୁତ ହି ଭାଇରାଲ କଲେକ୍ସନ। ଏଟା ଆସିବା ତାର ବ୍ଲାଉଜ ପିସ୍। Blouse piece. ସପ୍ତା ଉପରେ ଅଛେ। ଆପଣ ନେଇପାରବେ। ଆଉ ଯେନ୍ ଶାଢ଼ୀର ପ୍ରାଇସ୍ ନା କୁହା ହୁଏ, ଆପଣ ଫୋନ କରିକି ପଚାରି ପାରବେ। ଅରେଞ୍ଜ ଆଉ ବ୍ଲାକ୍‌ରେ ଅଛି ଏଟା। ପତରର ଡିଜାଇନ ଗୁଟେ ଅଛେ, ଦେଖୁନ୍, ଅରେଞ୍ଜ ବ୍ଲାକ୍ କଲର କମ୍ବିନେସନରେ ଅଛେ। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପତର ଡିଜାଇନ ଥାଇକରି। ଏସବୁ ତାର ବ୍ଲାଉଜରେ ଲାଇନିଂ। ବ୍ଲାଉଜ ଉପରେ ଲାଇନିଂ ଆସିଯିବା। ଆପଣ ନେଇପାରବେ। ଆସିଯିବା 17,500। ମାତ୍ର 17,500 ଟଙ୍କା। ଦେଖୁନ୍, ଆପଣ ନେଇପାରବେ ଏଇ ସୁନ୍ଦର କଲେକ୍ସନ। ଅନଲାଇନ୍ ମଗାବାର ପ୍ରୋସେସ୍ ବହୁତ ହି ଆସାନ। ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ୍ ଆଉ ପେମେଣ୍ଟ କରିକି ଅନଲାଇନ୍ ଅର୍ଡର କରିପାରବେ। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଏଟା ହାଫ ଟିସୁରେ ଅଛେ। ହାଫ ଟିସୁରେ ଅଛେ, ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନରେ ଅଛେ। ଏଟା ତାର ବ୍ଲାଉଜ ପିସ୍। ବହୁତ ହି ବଢିଆ ଲାଗୁଛେ, ଦେଖୁନ୍, ରୟାଲ ଲାଗୁଛେ କଲେକ୍ସନ, ଆଜିର କଲେକ୍ସନ। ବେଷ୍ଟ କଲେକ୍ସନ ଦେଖୁନ୍, ବିହାଘରିଆର ସ୍ପେଶାଲ ସୁପର କଲେକ୍ସନ। ତାରପରେ ଦେଖୁନ୍, ଏଟା ଗୁଟେ ଅଶ୍ୱିନୀ ଶାଢ଼ୀ। ଏ ଦେଖୁନ୍ ଆଁଚଲ, ବଡି ଦେଖୁନ୍, ପିଓର ପାଟରେ ଅଶ୍ୱିନୀ ଶାଢ଼ୀ। ଏଟା ତାର ଲାଇନିଂରେ। Blouse piece lining. ତାରପରେ ଦେଖ। ଧଡ଼ିରେ ସପ୍ତା ଅଛେ। ଆଉ ତାର କଲରଟା ପୁରା ୟୁନିକ୍ ଅଛେ। ଡବଲ ବର୍ଡର ସପ୍ତା ଅଛେ, ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଅଛେ ଦେଖୁନ୍। ପିଓର ପାଟର ବି ସପ୍ତା ବାଲା ଥାଇକି ଦେଖୁନ୍ କେତେ ବଢିଆ କଲର କମ୍ବିନେସନ, ପର୍ପଲ କଲରର ଧଡ଼ି ଆଁଚଲ ଆଉ ରାମା ଗ୍ରୀନର ବଡି। ଏ ଶାଢ଼ୀର ପ୍ରାଇସ୍ ଫୋନ କରିକି ପଚାରି ପାରବେ, ଯେନ୍ ଶାଢ଼ୀର ପ୍ରାଇସ୍ ନାଇଁ କୁହାହେବା। ତାରପରେ ଦେଖୁନ୍, ଏଟା ଗୁଟେ ବି ଦେଖୁନ୍, ବ୍ଲୁ କଲରର କେତେ ବଢିଆ ଜବରଦସ୍ତ କଲର କମ୍ବିନେସନ, ରେଡ୍ ଧଡ଼ି ଆଁଚଲ। ଏ ଦେଖୁନ୍ ଆଁଚଲ। ପିଓର ପାଟରେ ଅଛେ ଏଟା। ଆଉ ବଡି ଦେଖୁନ୍, ପିଓର ପାଟରେ ପାଇଯିବେ। ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଅଛେ, ଏକ ନମ୍ବର ଲାଗ୍ବା କଲେକ୍ସନଟା। 17,200। ମାତ୍ର 17,200 ଟଙ୍କାରେ ଆପଣ ଏଟା ନେଇପାରବେ। ଅନଲାଇନ ବୁକିଂ କରୁନ୍ ଆଉ ଜଲଦି। ଏଟା ଗୁଟେ ହାତୀ ଡିଜାଇନରେ ଅଛେ। ହାଫ ଟିସୁରେ। ହାତୀ ଡିଜାଇନର ହାଫ ଟିସୁ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ହାତୀ ଡିଜାଇନର ଦେଖୁନ୍ ହାଫ ଟିସୁ। ଏ ହେଲା ବ୍ଲାଉଜ ପିସ୍, ଲାଇନିଂ। ଆସବା। 18,000। ମାତ୍ର 18,000 ଟଙ୍କାରେ ଦେଖୁନ୍, ଏଟା ଆପଣ ନେଇପାରବେ। ଅରେଞ୍ଜ କଲରରେ ଅଛେ। ଏଟା ବି ଗୁଟେ ଦେଖୁନ୍ ହାଫ ଟିସୁ। ବିହାଘରିଆ ଦେଖୁନ୍, ବ୍ରାଇଡାଲ କଲେକ୍ସନ ଦେଖୁନ୍, ଆଁଚଲ ଦେଖୁନ୍, କେଡ଼େ ମୟୂର। ଆର୍ ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। ଏଟା ଧଡ଼ି ତାର ବ୍ଲାଉଜ ପିସ୍ ଆସବା। ଆର୍ ଆଁଚଲଟା ବଢିଆ ଲାଗୁଛେ, କଲର କମ୍ବିନେସନଟା ତାର। ଆଉ ଯଦି କୌଣସି ପ୍ରକାର ଡାଉଟ୍ ରହେଲା, ଅର୍ଡର ହଉ, ତାଙ୍କର ଆଡ୍ରେସ୍ ହଉ, ତାଙ୍କର ନମ୍ବରରେ କଲ୍ କରି ସବୁ କିଛି ବୁଝିପାରବେ। ଦେଖୁନ୍, ଏଟା ଅଶ୍ୱିନୀ ଛୋଟ ଛୋଟ କୁଠିରେ ଅଛେ। ଏ ତାର ଆସିବା ଆଁଚଲଟା। ଲାଇନିଂରେ ବ୍ଲାଉଜ ପିସ୍ ଆସବା। ଆଉ ବଡି ଦେଖୁନ୍, ଲାଇନିଂ ବ୍ଲାଉଜ ପିସ୍ ଅଛେ। ବହୁତ ସୁନ୍ଦର ଲାଗବା କଲର କମ୍ବିନେସନଟା। ତାରପରେ ଦେଖମା। ଏଟା ହାଫ ଟିସୁରେ ଅଛେ। ହାଫ ଟିସୁରେ ଦେଖୁନ୍, ରୟାଲ କଲେକ୍ସନ। ଆଁଚଲ ଦେଖୁନ୍ ଆର୍ ବଡି ଦେଖୁନ୍, କେନ୍ ହିସାବରେ କାମ ହେଇଛେ ଦେଖୁନ୍। ଏଟା ହେଲା ତାର ବ୍ଲାଉଜ ପିସ୍, ଏଟା ତାର ଧଡ଼ି ଟିକେ ଦେଖୁନ୍, ପୁରା ସେ ସୁନାର ଧଡ଼ି କେ ବଲବେ ଦେଖୁନ୍, ହେତକି ରୟାଲ ଲାଗୁଛେ କଲେକ୍ସନଟା। ତାର ନେଇ ପାରବେ, ତାର ପ୍ରାଇସ୍ ଫୋନ କରି ପଚରାବେ। ହଁ, ଫୋନ କରି ପଚରାବେ, ଯେନ୍ଟା କୁହା ନାଇଁ ହେବା। ଆପଣମାନେ ସପ୍ କେ ଭିଜିଟ କଲେ ବି ଜାନବେ। ସପ୍ କେ ଭିଜିଟ କଲେ ବି ଜାନି ପାରବେ। ତାରପରେ ସବୁ ପ୍ରାଇସ୍ ହୋଲସେଲ ପ୍ରାଇସ୍ ହିଁ ରହେବା। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ପର୍ପଲ କଲର ଅଛେ, ଗ୍ରୀନ ଧଡ଼ି ଆଁଚଲ, ଧଡ଼ି ବି ଗୁଟେ ଦେଖୁନ୍ ନୂଆ ଷ୍ଟାଇଲରେ ଅଛେ। ଏଟା ବି ଦେଖୁନ୍, ଆପଣଙ୍କୁ ହୋଲସେଲ ପ୍ରାଇସ୍ ହିଁ 17,500। 17,500 ଟଙ୍କା। ଦେଖୁନ୍, ପିଓର ପାଟର ସୁନ୍ଦର କଲେକ୍ସନ, ସମ୍ବଲପୁରୀ ରୂପ, ଯେଟା କି ଯେ ସମ୍ବଲପୁର ଚେରୁଆପଡ଼ାରେ, ସମ୍ବଲପୁର ରେଲୱେ ଷ୍ଟେସନ ପୁରା ପାଖେ ହିଁ ଅଛେ ଇ ହୋଲସେଲ ଗୁଦାମଟା। ଏଟା ଦେଖୁନ୍ ଆଞ୍ଚଲ, ଆଉ ବଢ଼ିଆ ସମ୍ବଲପୁରରେ ହିଁ ଅଛେ। ଏଟା ହେଲା ତାର ବ୍ଲାଉଜ ପିସ୍। ଇ କଲରର ବି ଚାହିଦା ବେଶୀ। ଏଟା ଦେଖୁନ୍, ହାଫ ଟିସୁ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଜବରଦସ୍ତ କଲେକ୍ସନ। ତାର କଲର କମ୍ବିନେସନ ବହୁତ ସୁନ୍ଦର ଅଛି ଦେଖୁନ୍। କପର ସଲଫେଟ ଆଉ ବ୍ଲୁ କମ୍ବିନେସନ, ଯେନ୍ଟା ରେୟାର ଅଛି। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଅଛି। ବୁଢ଼ା ବୁଢ଼ୀ ତାର ୱାର୍କ ପୁରା ହେଭି ଅଛି। ବହୁତ ହି ହେଭି ୱାର୍କ ଅଛି। ଦେଖୁନ୍, କଲର ବି ବଢ଼ିଆ ଲାଗୁଛେ, ତାର ଧଡ଼ି ଆଞ୍ଚଲ ବି ବହୁତ ବଢ଼ିଆ ଲାଗୁଛେ। ହେଲା ତାର ବ୍ଲାଉଜ ପିସ୍। ଆପଣ ନେଇପାରବେ। ତାରପରେ ଦେଖୁନ୍ ସପ୍ଟାର ଡିଜାଇନ। ସପ୍ଟା ଉପରେ ଅଛି ଏଟା। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ଏକ ନମ୍ବର ଲାଗୁଛେ। ଦେଖୁନ୍, ବଡି ସାରା ସପ୍ଟା। ଲାଇନିଂ ବ୍ଲାଉଜ ଆସବା। Blouse piece lining. 18,500। କେତେ? 18,500। 18,500 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ସପ୍ଟା ଥିଲା, ପିଓର ପାଟ ଶାଢ଼ୀ। ତାରପରେ ଦେଖମା। ନବକୋଠି ପ୍ୟାଟର୍ନରେ ଅଛି। ଦେଖୁନ୍, ସବୁ କୋଠି କୋଠିରେ ଡିଜାଇନ ମାନେ ଅଲଗା ଅଲଗା ଅଛି। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ପିଓର ପାଟର କେନ୍ ଲେଭେଲର ଶାଢ଼ୀ ମାନେ ମିଲୁଛେ ଦେଖୁନ୍, ହାଇ କ୍ୱାଲିଟିର ଦେଖୁନ୍, ପୁରା କଲର କ୍ୱାଲିଟି ଲମ୍ବା ଚଉଡ଼ା ସବୁଥି ପୁରା ଗ୍ୟାରେଣ୍ଟି। 17,500। ମାତ୍ର 17,500 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ। ସୋରୁମ୍ ଏ, ପୁରା ସୋରୁମ୍ କ୍ୱାଲିଟି ସମ୍ବଲପୁରୀ ପାଟ ଶାଢ଼ୀ। ତାରପରେ ଦେଖୁନ୍, ଏ ଦେଖୁନ୍ ଆଞ୍ଚଲ, ଆଉ ପୁରା ବଡି ଦେଖୁନ୍, ବ୍ଲୁ କଲର ଅଛେ, ମେରୁନ୍ ଧଡ଼ି ଆଞ୍ଚଲ। ହାଫ ଟିସୁରେ ଅଛେ। ଏଟା ବି ହାଫ ଟିସୁରେ ଅଛେ। 21,000। 21,000 ଟଙ୍କା। ବହୁତ ହି ରୟାଲ ଲାଗୁଛେ କଲେକ୍ସନ। ଦେଖୁନ୍, ଏଟା ହାଫ ଟିସୁରେ ଦେଖୁନ୍, ଏନ୍ତା ଲେଭେଲର କଲେକ୍ସନ ତାଙ୍କର ଦୁକାନରେ ମିଲୁଛେ। ତାରପରେ ଦେଖମା, ଏଟା ଦେଖୁନ୍, ଲାଇଟ୍ କଲରରେ ଅଛେ, ରେଡ୍ ଧଡ଼ି ଆଞ୍ଚଲ। ହାଫ ଟିସୁରେ ଅଛେ। ଏଟା ବି ହାଫ ଟିସୁ। ତାର ବ୍ଲାଉଜ ପିସ୍ ଆସବା, ଆଞ୍ଚଲଟା। ପୁରା ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗବା। ଦେଖୁନ୍, ଇ କଲେକ୍ସନ ନେଇପାରବେ। ତ ଦେଖମା। ଏଟା ଗୁଟେ ବଢ଼ିଆ ଡିଜାଇନରେ ଅଛେ। ଏଟା ତାର ରେଡ୍ କଲର ଆଞ୍ଚଲ ଆସବା। ଆଉ କଫି କଲର ବଡିରେ ୱାର୍କ ଆସବା। ବଡିରେ ଦେଖୁନ୍, ପୁରା ଟେରାକୋଟା ପିରାମିଡର ଦେଖୁନ୍, ଟେରାକୋଟାର ୱାର୍କ ହେଇଛେ। ଆର ଧଡ଼ି ବି ଗୁଟେ ନୂଆ ଷ୍ଟାଇଲ୍ ଅଛେ। କଲର କମ୍ବିନେସନ ଦେଖୁନ୍ କେତେ ସୁନ୍ଦର ଲାଗୁଛେ। 17,500। 17,500 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ତାରପରେ ଦେଖୁନ୍, ଏଟା ଧଡ଼ି ସପ୍ଟା ଟେରାକୋଟା ଡିଜାଇନ ଅଛେ। ଦେଖୁନ୍, ଗ୍ରୀନ କଲରର ଅଛେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍। ଯଦି ବ୍ଲାଉଜ ପିସ୍ ୱାର୍କ ହେବା ବି ଲାଗୁଛେ, ବ୍ଲାଉଜ ପିସ୍ ୱାର୍କ ବି ଆସିଯିବା। ପିଓର ପାଟର ଦେଖୁନ୍, ଜବରଦସ୍ତ କ୍ୱାଲିଟି, ହାଇ କ୍ୱାଲିଟିର ଶାଢ଼ୀ। 18,000। 18,000 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ହାଫ ଟିସୁରେ ବି ସବୁ କଲର ଆଭେଲେବଲ ଅଛେ। ଗୁଟେ ପିସ୍ ଦେଖା ହଉଛେ। ଦେଖୁନ୍ ଆଞ୍ଚଲ, ମିନି ବୁଟି ହାଫ ଟିସୁ ଦେଖୁନ୍, ଏଟା ସବୁ କଲର ଆଭେଲେବଲ ପାଇଯିବେ। ଆପଣ ଖାଲି ଗୁଟେ ପିସ୍ ଦେଖା ହେଇଛେ। 16 ସିଙ୍ଗାରର। 16 ସିଙ୍ଗାର ଦେଖୁନ୍, ପିଓର ପାଟ। ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ପିଓର ପାଟର ଦେଖୁନ୍, 16 ସିଙ୍ଗାରର ପିଓର ପାଟ। ଆପଣ ନେଇପାରିବେ। ବହୁତ ଦିନ ପରେ ଏଟା ଆଉ ଗୁଟେ ଆସିଛେ। ତାରପରେ ଦେଖମା। ଷ୍ଟାର ସପ୍ଟାରେ ଅଛେ। ଷ୍ଟାର ସପ୍ଟା। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍। ଷ୍ଟାର ସପ୍ଟା ଟେରାକୋଟାର ଦେଖୁନ୍, କେନ୍ତା କାମ କରାହେଇଛେ। ଡବଲ ବର୍ଡରରେ ଅଛେ। ପିଓର ପାଟ। ଆପଣ ନେଇପାରବେ। ବହୁତ ସାରା କଲେକ୍ସନ ନୂଆ ନୂଆ ଆସିଯାଇଛେ, ଯେନ୍ଟା କି ଆପଣ ଦେଖୁନ୍ ସାର୍, ପସନ୍ଦ କରବେ ଆର୍ ଘିନବାର ମନ ଲାଗବା। ଭିଡ଼ିଓରେ ତ ଲିମିଟେଡ୍ ଷ୍ଟକ୍ ଦେଖାସି, ଭିଜିଟ୍ କରଲେ ଆଉ ବଢ଼ିଆ ସେ ଦେଖିପାରବେ ନୂଆ ନୂଆ କଲେକ୍ସନ। ନବକୋଠିରେ ଅଛେ ଦେଖୁନ୍, ହାଫ ଟିସୁ। ଏଟା ଦେଖୁନ୍ ଆଞ୍ଚଲ। କଲର ଆଞ୍ଚଲରେ ଅଛେ। ବଡି ଦେଖୁନ୍। ଆଉ ପିଙ୍କ କଲର ବଡି। ବ୍ଲାଉଜ ପିସ୍ ଏଟା ଦେଖୁନ୍, କିଛି ଏନ୍ତା ପ୍ରକାରର ଅଛେ। ବଢ଼ିଆ ଲାଗବା। 18,000। ମାତ୍ର 18,000 ଟଙ୍କା। ତାରପରେ ଦେଖମା। ହାଫ ଟିସୁରେ ଅଛେ ଏଟା। ସେଟା ହାଫ ଟିସୁ, ଏଟା ଦେଖୁନ୍, ଏଟା ପିଓର ପାଟ। ଏଟା ପିଓର ପାଟରେ। ହାତୀ ସବାରି ଅଛେ, ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଅଛେ, ଦେଖୁନ୍। ଏଟା ହେଲା ତାର ବ୍ଲାଉଜ ପିସ୍। ଏଟା ପୁରା ବଡି ଦେଖୁନ୍, ପିଓର ପାଟର ଜବରଦସ୍ତ କଲେକ୍ସନ। ତାରପରେ ଦେଖୁନ୍, ଏଟା ଗୁଟେ ଦେଖୁନ୍, ହାତୀର ଡିଜାଇନ ଦେଖୁନ୍, ନୂଆ ଆଇଛେ ଏଟା ପୁରା, ବଡି ସାରା ହାତୀ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପିଓର ପାଟର ଦେଖୁନ୍, ଜବରଦସ୍ତ କଲେକ୍ସନ ଆସିଯାଇଛେ ଏଟା। ଏଟା ତାର ବ୍ଲାଉଜ ପିସ୍। ଆପଣ ଅନଲାଇନ ଅର୍ଡର କରିପାରବେ ୟା ଦୁକାନକେ ଆସିକି ନେଇପାରବେ। ତାରପରେ ଦେଖମା। ପିଓର ପାଟର ଏତ୍କି ଦେଖମା, ମିକ୍ସ ପାଟର କେତେ ଦେଖିଦେମା। ଏହାନି ମିକ୍ସ ପାଟ କଲେକ୍ସନ। ମିକ୍ସ ପାଟର ଦେଖିଦେମା। ମିକ୍ସ ପାଟର ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ ସୁନ୍ଦର କଲେକ୍ସନ ଷ୍ଟାର୍ଟ ହେଲା। ପହଲା କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନରେ ଅଛେ। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ମିକ୍ସ ପାଟ ବି ଦେଖୁନ୍, ପୁରା ପିଓର ପାଟ ଲେଖେ ଲାଗୁଛେ। ବହୁତ ହି ବଢ଼ିଆ ଫିନିସିଂ ଅଛେ ଦେଖୁନ୍। ଏକ ସେ ବହୁତ ସାରା ଷ୍ଟକ୍ ଆସିଯାଇଛେ, ନୂଆ ନୂଆ ଷ୍ଟକ୍, ଏଟା ଆସିକି ନେଇ ପାରବେ। ଏଟା ଦେଖୁନ୍, ଏଇ କଲର ଦେଖୁନ୍, ପୁରା ପିଓର ପାଟ ଲେଖେ ଲାଗୁଛେ। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଏଟା ମିକ୍ସ ପାଟ। ତାର ଆସିବା ଫୁଲ ବଡିଟା। ତାରପରେ ଦେଖମା। ମାଛ ବର୍ଡରରେ ଅଛେ ଏଟା। ମାଛ ବର୍ଡରରେ। ତାର ଆଁଚଲ ଆସବା। ଆଉ ବଡି ଦେଖୁନ୍, ଫେରାର ଡିଜାଇନ ଅଛେ, ଛୋଟ ଛୋଟ ଫେରାର ଡିଜାଇନ ଦେଖୁନ୍, ମାଛ ଧଡ଼ିରେ ମିକ୍ସ ପାଟ ଦେଖୁନ୍। 8500। ମାତ୍ର 8500ରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖୁନ୍, ଏଟା ପେରେ ପେରେ ମଡେଲରେ ଅଛେ। ଆଁଚଲ। ଆଉ ପୁରା ବଡି ଦେଖୁନ୍, ପେରେ ପେରେ ମଡେଲରେ ଅଛେ। ଆପଣ ନେଇପାରବେ ସପ୍ଟାର। ଧଡ଼ି ସପ୍ଟାରେ ଅଛି ମିକ୍ସ ପାଟ। ଧଡ଼ି ସପ୍ଟା ମିକ୍ସ ପାଟ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଧଡ଼ି ସପ୍ଟା ମିକ୍ସ ପାଟ। କେତେ ବଢ଼ିଆ କ୍ୱାଲିଟି କଲେକ୍ସନ ବହୁତ ହି ଅଛେ, ଦେଖାଲେ ଭିଡିଓ ବହୁତ ହି ଲମ୍ବା। ଆଉ ଗୋଟେ କଲର ଅଛି। ସବୁ ବହୁତ ସାରା ଷ୍ଟକ୍ ଆସିଯାଇଛେ, ନୂଆ ନୂଆ ଷ୍ଟକ୍। ଏ ଡବଲ ବର୍ଡରରେ ଅଛି। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଡବଲ ବର୍ଡରରେ ଅଛେ। ତାରପରେ ଦେଖୁନ୍, ଏଟା ବି ଦେଖୁନ୍, ମିକ୍ସ ପାଟର ଗୁଟେ ନୂଆ ଡିଜାଇନ। ଏଟା ଆଁଚଲ ଆଉ ବଡିଟା ଦେଖୁନ୍। 7700। ମାତ୍ର? ମାତ୍ର 7700। 7700 ଟଙ୍କା। ଦେଖୁନ୍ କେତେ ବଢ଼ିଆ ଡିଜାଇନ, ପୁରା ଅରିଜିନାଲ ବାଗିର ଲାଗୁଛେ। ମିକ୍ସ ପାଟ ମାନେ ଦେଖୁନ୍ କେତେ ବଢ଼ିଆ ବଢ଼ିଆ କ୍ୱାଲିଟିର ଆସିଯାଇଛେ, ସବୁ ନୂଆ ନୂଆ କଲେକ୍ସନ। ପ୍ରାଇସ୍ ସବୁ ହୋଲସେଲ ରହେବା, ଆପଣ ମାନେ ମାର୍କେଟ ପ୍ରାଇସରୁ କମ୍ ହିଁ ପାଇବେ। କମ୍ ହିଁ ପାଇବେ। ଦେଖୁନ୍, ଇ ଜାଗାନୁ ହୋଲସେଲ ଗୋଦାମ, ହୋଲସେଲ ପ୍ରାଇସ୍ ହିଁ ପାଇପାରବେ। ଏଟା ଆଁଚଲ ଆଉ ବଡି ଦେଖୁନ୍, ଧଡ଼ି ସପ୍ଟା ଡିଜାଇନ ଅଛେ, ଟେରାକୋଟାର ଡିଜାଇନ ଅଛେ। 9900। 9900 ଟଙ୍କା। ତାରପରେ ଦେଖମା, ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବଢ଼ିଆ ଲାଗୁଛେ କଲର। ତାର ବ୍ଲାଉଜ ପିସ୍ ଆସବା। ମ୍ୟାଡ଼ାମ, ଆର 42ଟା ମିଳିବ କି? ତାରପରେ ଦେଖମା, କୋଣାର୍କ ମନ୍ଦିର ଚକ୍ର ଡିଜାଇନ, ଏଟା ଦେଖୁନ୍ ଆଁଚଲ ଆଉ ବଡି। ବ୍ଲୁ ଆଉ ରାନୀ କମ୍ବିନେସନରେ ଅଛେ। ବହୁତ ହି ବଢ଼ିଆ ଲାଗବା ଦେଖୁନ୍। କଲେକ୍ସନ କେତନି କେତେ ଆସିଯାଇଛେ, ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ। ଏ ଦେଖୁନ୍, ଶ୍ରୀଯନ୍ତ୍ର ଡିଜାଇନଟେ ଅଛେ। ବ୍ଲାକ୍ କଲରରେ ଅଛେ। କେତେ ସାରା କଲେକ୍ସନ ଦେଖୁନ୍ ମିକ୍ସ ପାଟର। ଏଟା ମିକ୍ସ ପାଟରେ ଅଛେ। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବଢ଼ିଆ ଲାଗବା କଲେକ୍ସନ। ଏଟା 9000। 9000 ଟଙ୍କା। ଏଟା ଦେଖୁନ୍, ସପ୍ଟାର ଡିଜାଇନ ଅଛେ, ବଢ଼ିଆ ଲାଗୁଛେ। ଏଟା ଗୋଟେ ତାଜମହଲ ଡିଜାଇନରେ ଅଛେ। ଆର୍ ଯେନ୍ ଶାଢ଼ୀ ଭଲସେ ଦେଖେଇ ନାଇଁ, ପୁରା ଫଟୋ ମାଗବେ, ପୁରା ଫଟୋ ବି ଆପଣଙ୍କୁ ମିଲିଯିବା ସାଙ୍ଗେ ସାଙ୍ଗେ, ଆପଣ ବୁକିଂ କରବାର୍ ଲାଗି ସୁବିଧା ହେବା। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବଢ଼ିଆ ଲାଗୁଛେ, ତାଜମହଲ ଡିଜାଇନରେ ଅଛେ। ଏଟା ବ୍ଲାଉଜ ପିସ୍। 9000। 9000 ଟଙ୍କା ପଡ଼ବା। ତାରପରେ ଦେଖମା। ଏଟା ଗୋଟେ ଡବଲ ବର୍ଡରରେ ଅଛେ। କଲସି ଡିଜାଇନ ଅଛେ, କମଲା ଡିଜାଇନ। ଦେଖୁନ୍ ଆଁଚଲ, ବଡି ଦେଖୁନ୍, ବଢ଼ିଆ ଲାଗୁଛେ ଏଟା ବି। ମିକ୍ସ ପାଟର ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ, ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ। 8500। 8500। ଡବଲ ବର୍ଡର ବି ଆପଣ ମାନେ ଇନୁ 8500ରେ ପାଇଯିବେ। 8500ରେ ପାଇଯିବେ ଡବଲ ବର୍ଡର। ଏଟା ବି ଡବଲ ବର୍ଡରରେ ଅଛେ। ଆମରଟା ପୁରା ସବୁ ହୋଲସେଲ ପ୍ରାଇସ୍ ରହେସି। ଆଉ ବାର୍ଗେନିଂ ପ୍ରାଇସ୍ ହେନ୍ତା 2-3 ହଜାର ବଢ଼େଇ ଦେଇକି ଲେଖା ହେବା, ଆଉ ଫିର୍ ଆପଣ ମାନେ ଆସିକି ବାର୍ଗେନିଂ କରବେ, ହେନ୍ତା ଲେଖା ନାଇଁ ହେବା। ଯେନ୍ଟା ପୁରା ଲେଖା ଅଛି, ଫିକ୍ସ ପ୍ରାଇସ୍ ଲେଖା ଅଛି, ଆଉ ହୋଲସେଲ ପ୍ରାଇସ୍ ହିଁ ଲେଖା ଅଛି। ହୋଲସେଲ ପ୍ରାଇସ୍ ହିଁ ରହେସି। ରହେସି। ଦେଖୁନ୍, ଡବଲ ବର୍ଡର ମାଛ ଧଡ଼ିର ବି ଦେଖୁନ୍, କେତେ ବଢ଼ିଆ ସୁନ୍ଦର ପାଟ ଶାଢ଼ୀ। ତାରପରେ ଦେଖମା। ବାକି ପାଟରେ କିଛି କିଛି କମ୍ ବି ହେଇପାରବା। ହାଫ୍ ହାଫ୍‌ରେ ଅଛେ ଡିଜାଇନଟା ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଏଟା ଯେନ୍ ପ୍ରାଇସ୍ କୁହାହଉଛେ, ସେନ୍ ପ୍ରାଇସ୍ ହିଁ ରହେବା। ବହୁତ ହି ବଢ଼ିଆ ରହେବା। 8500। ମାତ୍ର 8500 ଟଙ୍କା ଦେଖୁନ୍, ହୋଲସେଲ୍ ପ୍ରାଇସ୍, ଫିକ୍ସ ପ୍ରାଇସ୍। ଏଟା ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ, ପର୍ପଲ କଲରରେ ଅଛେ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗବା କଲେକ୍ସନଟା। 8500। ମାତ୍ର 8500 ଟଙ୍କା। ତାପରେ ଦେଖ, ଏଟା ଏଇ ପର୍ପଲ କଲରରେ ଅଛେ, ଗ୍ରୀନ୍ ଧଡ଼ିଆ ଆଁଚଲ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗବା। 8000। ମାତ୍ର 8000 ଟଙ୍କା ଦେଖୁନ୍, ଏଇ ସୁନ୍ଦର କଲେକ୍ସନ ନେଇପାରବେ। ତାରପରେ ଦେଖମା, ଏଟା ଦେଖୁନ୍, ସ୍କର୍ଟ ବର୍ଡର ଅଛେ, ଟେରାକୋଟା ଡିଜାଇନ ଅଛେ, ଦେଖୁନ୍ ଆଁଚଲ। ଏଟା ବି ଆସିବା 8000। ମାତ୍ର 8000 ଟଙ୍କା। ଦେଖୁନ୍, ମିକ୍ସ ପାଟର ଦେଖୁନ୍, କେତେ ବଢ଼ିଆ ପିଓର ପାଟ ଲେଖା ଦିଶୁଛେ କଲେକ୍ସନ। ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ, ଖାସ୍ ଖାସ୍ କଲେକ୍ସନ। ତାରପରେ ଦେଖୁନ୍, ଏଟା ବି ଡବଲ ବର୍ଡର। ଏଟା ଆସିବା ଆଁଚଲଟା। ଡବଲ ବର୍ଡରରେ ଅଛେ। ଫୁଲ୍ ବଡି। ଆଉ ପୁରା ବଡିରେ ଦେଖୁନ୍। ଏଟା ହାଫ୍ ହାଫ୍‌ରେ ଅଛେ। ଏ ଦେଖୁନ୍, ହାଫ୍ ହାଫ୍‌ରେ ଅଛେ, ପୁରା ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। 8000। ମାତ୍ର 8000 ଟଙ୍କା ଦେଖୁନ୍, ଆପଣ ନେଇପାରବେ। ତାପରେ ଦେଖ। ବ୍ଲୁ କଲରରେ ଅଛେ, ବ୍ଲୁ ଆଉ ମେରୁନରେ ଅଛେ। ତାର ବ୍ଲାଉଜ ପିସ୍‌ଟା। ତାପରେ ଦେଖମା, ଏଟା ବି ଗୁଟେ ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନ। ଦେଖୁନ୍, ଏଟା ଆଁଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗଲା କଲେକ୍ସନ। ଦେଖୁନ୍, ଟେରାକୋଟାର ଚକ୍ର ଥାଇକି ପୁରା ପିଓର ପାଟ ଲେଖା ଲାଗୁଛେ। 9000 ପଡ଼ବା। ମାତ୍ର 9000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। କଲେକ୍ସନ ବହୁତ ହି ସାରା ଅଛେ, ଲେକିନ୍ ସବୁ କଲେକ୍ସନ ଭିଡିଓରେ ଦେଖା ନାଇଁ ହୁଏ। ଆପଣମାନେ ଭିଜିଟ କରିବେ ବେଲେ ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ ତାଙ୍କର ଦୁକାନକେ ଆସିକି ଦେଖିପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଆଜି ସବସ୍କ୍ରାଇବ୍ କରୁନ୍, ଆଉ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।